ନମସ୍କାର ସମସ୍ତଙ୍କୁ, welcome back to Vivan and Family channel. ଆମେ ଓଡ଼ିଶାରୁ ଆଉଁ, ବଟ୍ ଇନେ US ଥି ରହେସୁଁ। Yeah baby, family channel, my baby. ଆଏଜ୍ ମୁଇଁ ଯାଉଛେଁ କସ୍କୋ, କସ୍କୋ ସପିଂ କରି। ଗ୍ରୋସରୀ ସବୁ ସରି ଯାଇଛେ ତ, ବେଲେ ଆଜ୍ଞା ଗ୍ରୋସରୀସ୍ ଆନି ଯାଉଛୁଁ। ଇନେ ଆମେରିକାନ୍ ଷ୍ଟୋର୍ ଏ, ବଟ୍ ଲାଇକ୍ ଇଣ୍ଡିଆନ୍ ମାନକର୍ ସବୁ ଜିନିଷ୍ ବିକି ବସଲେନ ଏଖନି, ସବୁ ଜିନିଷ୍ ମିଲୁଛେ। ତ ଆଜ୍ଞା ଦେଖମା। କସ୍କୋ ଥି ଆଉ ଗୁଟେ ଜିନିଷ୍, ଲାଇକ୍ ବହୁତ ସାରା ଫ୍ରୁଟ୍ସ ମିଲସି, ଆଉ କେତେ ଭେରାଇଟିର ଫ୍ରୁଟ୍ସ ଅଛେ, କେନ୍ କେନ୍ ଫ୍ରୁଟ୍ସ ଅଛେ, ଇନେ କେନ୍ କେନ୍ ଫ୍ରୁଟ୍ସ ମାନେ ଖାଏସନ୍ ସଭେ, ହେଟା ସବୁ ବି ଦେଖାମି। ଏକ୍ସାଇଟିଂ ଜିନିଷ୍। ଇଥର କସ୍କୋ ଥି ଲିଚି ଆଇଛେ, ଲିଚି ମତେ ବହୁତ ଭଲ୍ ଲାଗ୍ସି। ସୋ ଲିଚି ଦେଖମା ଇଥର କେତେ ଟଙ୍କା ପ୍ରାଇସ୍ ନଉଛେ, କେତେ ପଡୁଛେ ଯେ। ଲିଚି କାହା କାହାକେ ଭଲ୍ ଲାଗ୍ସି, ମତେ ବତାବେ କମେଣ୍ଟ କରି କରି। Hi, flower. Hi, flower. Shark doo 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 doo, grandma shark doo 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 doo, grandma shark. Grandpa shark doo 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 doo, grandpa shark doo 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 doo, grandpa shark. Vivan, my boy. Green. Bell pepper. ବହୁତ ବଡ଼ ଷ୍ଟୋର୍ ଏ। ଦେଖୁନ୍, ଟାୟାର ସେଣ୍ଟର ବି ଅଛେ ଇନେ। ସବୁ ଆଭାକାଡୋ ପାଚି ଯାଇଛେ। ବାବୁ, what is this? What is this? Bell pepper. Come, Mama. No coming. ମାମା କେନ୍ କେ କମ୍ କରବା? କାଁ ଦେବ? ମିର୍ଚା ଦେବ। କାଁ ଦେବ? ଚିଲି। ଚିଲି। ହଁ, ହଁ। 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 Mini cucumber. ହଁ, ମିନି। Mini cucumber. ଆଉ କାଣା ଦେଖମା? ଦେଖ, ଚେରି ଟମାଟୋ ହିଁ ଅଛି। Cherry tomato. Pineapple ନେମା। ଆ ଦେଖମା ଚଲା। ନେବାର ଅଛି କି? ଇ ଷ୍ଟୋର୍ ଥି ଆମକୁ ଯେନ୍ଟା ସବୁ ସକାଲନୁ ରାଏତ୍ ତକ୍ ଯେତ୍କି ସବୁ ଜିନିଷ୍ ଦରକାର, bed, mattress, carpet, sofa, dining table, ସବୁ ଜିନିଷ୍ ମିଲସି ଇନେ। ଫ୍ରିଜ୍ ଆଉ ୱାସିଂ ମେସିନ୍ ଇନେ ରଖା ହେଇଛେ। Hi, baby. ଇଟା ସବୁ ସ୍ନାକ୍ସ ଏ। ସ୍ନାକ୍ସର ବହୁତ ଅପସନ୍ ମିଲସି ଇନେ। ବହୁତ ଜିନିଷ୍ ବିକୁଛନ୍। କପଡ଼ା ସେକ୍ସନ୍ ଏ ଇଟା। ଆ ଦେଖ, ସୋଫା ବଢ଼ିଆ ଅଛି। ବଢ଼ିଆ ଫ୍ରେଶ୍ ଷ୍ଟ୍ରବେରୀ ଅଛି। ଏତ୍କି ଷ୍ଟ୍ରବେରୀର ଦାମ ହେଲା ନିୟରଲି 400 ଟଙ୍କା ନେବା। ଅଦା ବି ମିଲୁଛେ। ଅଦା ଏତ୍କି କେ ପଡ଼ବା, 500 ଆଡ଼େ ପଡ଼ିଯିବା। ଇଟା ବେବି କ୍ୟାରଟ୍ ଏ। ଇନେ ବେବି କ୍ୟାରଟ୍ ବହୁତ ଖାଏ। ବହୁତ ଭେରାଇଟିର ମସରୁମ୍ ବି ଅଛି, ବଟ୍ ଆମେ ଖାଲି ସେ ବଟନ୍ ଛତି ନେସୁଁ। ଅଲଗା ମସରୁମ୍ ମାନେ ଇଟା ମାନେ କିଛି ଜାନିନି ଆମେ କେନ୍ଟା କାଁ ମସରୁମ୍ ଏ, ଖାଲି ଇଟା ଖାଲି ହ୍ୱାଇଟ୍ ମସରୁମ୍ ଖାଲି ନେସୁଁ। ଇ ମସରୁମ୍ ବି କେବେ ଟ୍ରାଏ ନି କରି, ଟ୍ରାଏ କଲେ ହେବା। ବହୁତ ବଡ଼ଟେ ଷ୍ଟୋର୍ ଏ ବୋଲେ ବହୁତ ବେଶୀ ସାଉଣ୍ଡ ଅଛେ, ଆବାଜ ବହୁତ ବେଶୀ। ୱାଓ, ଏଥିରେ ଚେରି ବି ଆସିଛେ। ଚେରି ବହୁତ ଟେଷ୍ଟି ଲାଗ୍ସି ଇନେ। ଫାଇନାଲି ଆମର ଲିଚି ପଲେଇ ଆସ୍ଲା। ୱାଓ, ଲିଚି ପଡୁଛେ $7 ବେଲେ ନିୟରଲି 600 ଟଙ୍କା ଆଡ଼େ ପଡ଼ି ଯାଉଥିବା, 600, 650 ଆଡ଼େ। ଇଟା ବ୍ଲାକ୍ ଗ୍ରେପ୍ସ ଏ। ବ୍ଲୁବେରୀ, ରାସ୍ପବେରୀ, ଆଉ ଗୁଟେ ଅଛେ ବ୍ଲାକବେରୀ। ସବକର୍ ପ୍ରାଇସ୍ ହେନ୍ତେ 200-300 ଲେଖା ପଡ଼ବା, 300, 400। ଇଟା ସିଜନ୍ ଏ ତ ତାର୍ ସିଜନ୍ ଥି ମିଲୁଛେ, ବିନା ସିଜନ୍, ଅଫ୍ ସିଜନ୍ ଥି ହେଲେ ବହୁତ ଟିକେ କଷ୍ଟଲି ପଡ଼ିଯାଏସି। ଇଟା କେକ୍ ସେକ୍ସନ୍, କେକ୍ ବି ମିଲୁଛେ। ପ୍ରି ଅର୍ଡ଼ର ବି ଦେଇ ପାରବ, କଷ୍ଟମାଇଜ୍ କରି ପାରବ, ବଟ୍ ଅଲରେଡ଼ି ମିଲି ଯାଏସି ବେଲେ କରାବାର୍ କେ ନି ପଡ଼େ ଏତ୍କି। କଷ୍ଟମାଇଜ୍ କଲେ ଟିକେ ବେଶୀ ପ୍ରାଇସ୍ ନେସନ୍, ବଟ୍ ଯାକେ ଦରକାର ସେ କରି ପାରବା। ବହୁତ ଭେରାଇଟିର bread, all types of bread. ଇଟା ପିଚ୍ ଏ, ଇଟା ଲାଇମ୍ ପସନ୍ଦ କି ବଡ଼ ବଡ଼ ଲେମ୍ବୁ, ଲାଇମ୍। ଯାଉଛେଁ। ୱାଟରମିଲନ୍, ବହୁତ ବଡ଼ ବଡ଼ ସାଇଜ୍‌ର ୱାଟରମିଲନ୍ ଥିସି, ଗୁଟେ ଆନଲେ ସରେନି। ଗୁଟେ ୱାଟରମିଲନ୍‌କେ 800 ରୁପିଜ୍। ଇଟା ଲେମ୍ବୁ ଏ, ଇନେ 2 LB ଲେମନ୍‌କେ ନଉଛେ, 3 LB ଅଛେ, 3 LBକେ 399 ବେଲେ ପଡ଼ବା 300 ରୁପିଜ୍। ମାନେ ଯେନ୍ତା କେଜି, ଅଧା କେଜି ହିସାବ କରସୁଁ, ଇନେ ଅଧା କେଜି ବେଲେ LB। Dining table ନସାତେ ଭଲ ଅଛି। ମୁଇଁ ଆଉ ବିବାନ କରି ଚାଲି ଚାଲି ଥକି ଗଲୁନ, ଟିକେ ରେଷ୍ଟ କରୁଛୁ। ଫେର୍ ଯିମୁ। You want sit? ମାମା ଉଠବା? ଓକେ, ମାମା ଉଠେଇଦେଲା, ଚାଲ। ବିବାନ ଏନ୍ଜୟ କରୁଛେ ସୋଫା ଥି। ଚାଲ ଯିମା, ଚାଲ, ଚାଲ। ଟ୍ରାଏ କରି ଦେଖ ତ, ଲଭ୍। ସୋଫା। ଏଖିନି ଆସ୍ଲା ଫ୍ରୋଜେନ୍ ସେକ୍ସନ୍, ସବୁ ଫ୍ରୋଜେନ୍ ଜିନିଷ୍। ଇନେ ଫ୍ରୋଜେନ୍ ଜିନିଷ୍ ବହୁତ ଖାଏସନ୍, ଇଜି ହେସି ନା। ଫ୍ରୋଜେନ୍ ଡାଇରେକ୍ଟ ବହରାବେ, ମାଇକ୍ରୋୱେଭ୍ ଥି ଦେଇଦେଲେ ହେଲା, ଖାନା ରେଡି। ପିସ୍ତାସିଓ ଟିକେ ନେବାର୍ ଅଛେ ଆମକୁ। ଏଟା ସଲ୍ଟେଡ୍ ନୁହେଁ? ନାଇଁ, ରୋଷ୍ଟେଡ୍ ଆଣ୍ଡ ସଲ୍ଟେଡ୍ ଏଇଟା, କରେକ୍ଟ। ଏଟା ଅନସଲ୍ଟ। I got something. Oh, nice. Let's see. ଆଉ ଗୁଟେ କସ୍କୋର ଭଲ୍ ଜିନିଷ୍, ଇନେ ଫାର୍ଷ୍ଟ ତମେ ଟ୍ରାଏ କରବ କିଛି ବି, ବହୁତ ସାରା ସ୍ନାକ୍ସ ବିକସନ୍ ନା, ବେଲେ ତମେ ଟ୍ରାଏ କରି ପାରବ, ଟେଷ୍ଟିଂ ଲାଗି ଦେସନ୍। ଇମାନେ ଯେନ୍ତା କୁକ୍ କରୁଛନ୍, କୁକ୍ କରିକରି ବନେଇକରି ସାମ୍ପଲ୍ ଦେବେ, ତମେ ଟେଷ୍ଟ କରବ, ଯଦି ତାହାକୁ ଭଲ୍ ଲାଗବା ବେଲେ ସେମାନେ ଘିନବେ। ଦେଖ, ଦେଖ। କାଁ କାଁ ସାମ୍ପଲ୍ ମିଲସି, କେନ୍ତା ଦେସନ୍, ତମକୁ ଯଦି ଦେଖବାର ଅଛି ବେଲେ ମତେ କମେଣ୍ଟ କରିକରି ବତାବ, ମୁଇଁ ଆଉ ଗୁଟେ ଭିଡ଼ିଓ ବନାମି ସାମ୍ପଲ୍‌ର ସବୁ ଜିନିଷ୍ କେନ୍ତା ଟ୍ରାଏ କରାସନ୍, କେନ୍ତା ଦେସନ୍, କେତେ ଥର ତମେ ସାମ୍ପଲ୍ ଆନି ପାରବ, ସବୁ ଜିନିଷ୍। No, I want this. I want this. ବିବାନ ଇନେ ଖେଲୁଛେ ବେଲେ ମୁଇଁ ଅଲଗା ବି ଟିକେ ଦେଖି ଆସେ କାଣା କାଣା ଅଛି ଯେ। ଏଖନି ଆସଲି ଇଟା ମୁଇଁ ଚକୋଲେଟ୍ ସେକ୍ସନ୍‌କେ। ବହୁତ ଭେରାଇଟିର ଚକୋଲେଟ୍ସ ଅଛି ଇଟା। ଇଟା almond chocolate, milk coated almond chocolate। ଭଲ୍ ଲାଗ୍ସି ଇ ଚକୋଲେଟ୍। ଗୁଟେ ଡବା ଚକୋଲେଟ୍‌କେ ଅଛି $20 ବେଲେ ନିୟରଲି 1800 ରୁପିଜ୍ ପଡ଼ିଯିବା। ଅନରିଅଲ୍‌ର ଏଇ ଚକୋଲେଟ୍ ବାରଟା ଭଲ୍ ଲାଗ୍ସି, କୋକୋନଟ୍ ବାର। ଚାଲ, ଗୋଟେ ଧର, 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 ଚାଲ, ବିଲିଂ କର୍ମା, ଚାଲ ବେଟା, ଚାଲ। ବିଲିଂ କର୍ମା, ଚାଲ, ଚାଲ, ବିଲିଂ କର୍ମା, ଚାଲ। ବିଲିଂ ବି କଲେ। ଇନେ ସେଲ୍ଫ ବିଲିଂ ସିଷ୍ଟମ୍ ଏ, ସୋ ନିଜେ ନିଜରଟା ବିଲ୍ କରବ। କିଛି ଅସୁବିଧା ଯଦି ହେବ ବୋଲେ, ସର୍ଭିସ ଲାଗି ଥିସନ୍, ସେମାନଙ୍କୁ ଡାକି ପାରବ, ବଟ୍ ନାଇଁ ତ ନିଜେ ନିଜରଟା ହିଁ କରବାର।